ହ୍ୟାଲୋ ଗାଇସ୍, ହାଏ, ଜୟ ମା ଚଣ୍ଡୀ, ଜୟ ଭୋଲେନାଥ। ଆଜି ଯାଇଛୁ ଆମେ ଟିଟଲାଗଡ଼ ଶିବରାତ୍ରି ଦେଖି। ଶୁଣିଥିଲି ମୁଇଁ ବହୁତ ଦିନୁ, ଟିଟଲାଗଡ଼ର ଶିବରାତ୍ରି ବହୁତ ଫେମସ୍ ବି, ଆଉ ବହୁତ ଭଲ୍ ହେସି ବୋଲି ଶୁଣିଥିଲି ମୁଇଁ। କେବେ ତ ଆସି ନାଇଁ ଥାଇ, ଫାର୍ଷ୍ଟ ଟାଇମ୍ ଆସିଛେଁ। ତ ଭଲ୍ ଲାଗଲା ବି, ସବୁଆଡ଼େ ବୁଲଲୁ ବି, ସାମାନ ବି କିଣାକୁଣି ବି କଲୁ। ମନ୍ଦିର୍କେ ତ ନାଇଁ ଯାଇ ଆମେ, ତ ଯେନ୍ ଯେନ୍ ମାନେ ସାଙ୍ଗେ ଆସିଥିଲୁ, ଯେନ୍ ଯେନ୍ ମାନେ ଗଲେ ଗଲେ, ଆମେ ତ ନାଇଁ ଯାଇ, ଆମେ ତ ବାହାର୍ ଆଡ଼େ ବୁଲୁଥିଲୁ। ଭଲ୍ ଲାଗଲା ବି, ସଭେ ମିଶିକରି ବୁଲଲୁ ଆଜି, ମେହେମାନ୍ ବି ଆସିଥିଲେ। ଭଲ୍ ଲାଗଲା। ମନ୍ଦିରରୁ ଇଟା ପାହାଡ଼କେ ଯିବାର୍ ଲାଗି ଇଟା ରାସ୍ତା ଅଛେ। ପାହାଡ଼ ଉପରେ ବି ମନ୍ଦିର ଥିଲା, ଆମର୍ ରାମଚଣ୍ଡୀ ମନ୍ଦିର ବି ଅଛେ ଉପରେ। ତ ଇଟା ଆମେ ଶିବରାତ୍ରି ଆର ଦିନ ବୁଲି ଆସିଥିଲୁ। ବହୁତ୍ ଭିଡ଼୍, ଠିଆ ଉଠବାର୍ ଲାଗି ବି ଜାଗା ନାଇଁ ଥାଇ, ଏତେ ଭିଡ଼୍ ଥିଲା ଯେ। ଆମେ ଆର ଦିନ ଆଡ଼େ ଆସିଥିଲୁ, ବୁଲି ବୁଲା ଉପରକେ ଗଲୁ, ବୁଲି ବୁଲା କରି ଆସ୍ଲୁ। ମନ୍ଦିର ଉପରୁ ଟିଟଲାଗଡ଼ ବହୁତ ସୁନ୍ଦର ଦିଶେ ବି। ଆଉ ଭଲ୍ ସିନେରୀ ମାନେ ବି ଅଛେ, ଖୁସ୍ ଲାଗଲା। ଫାର୍ଷ୍ଟ ଡେ କରି ଆସିଥିଲି, ତ ସବୁ ବୁଲି କରି ଗଲୁ, ଭଲ୍ ଲାଗଲା। ଏଟା ଆମର୍ ବନ୍ଧ ଥିଲା ପାଖେ। ତାପରେ ପାହାଡ଼ ଉପରୁ ଯାଉଛୁଁ ଏଟା ସୁଟିଂ କରିଥିଲି। ଆଉ ମନ୍ଦିର ତାର୍ ସିଆଡ଼େ ପଛ୍ ପଟେ ଏଟା ମୀନା ବଜାର ମାନେ ସବୁ ବସିଛେ। ମାନୁଛି କେ?